ଆଜି ବନାମା ମୋର୍ ଫେଭରେଟ୍ ବାଲୁସାହି ମିଠା। ଆଉ ଇଟା ପୁରା ହଲୱାଇ ମାନେ ଯେନ୍ତା ବନାସନ୍, ହେନ୍ତା ବନା ହେଇଛେ। ଆଗକେ ଦେଖମା ଚାଲ, କେନ୍ତା ବନା ହେଇଛେ। ଇଟା 100 ଗ୍ରାମ ମଇଦା ନେଇଛେଁ। ଚାମଚ ଘି ନିଆ ହେଇଛେ। ଏଥି 1 ଚୁଟକି ବଗେର୍ ନୁନ୍ ଦେମା। ଏଥି 1 ଚୁଟକି ବେକିଂ ପାଉଡର ଦେଇଦେମା। ଭଲ୍ କରି ମିକ୍ସ କରିଦେମା। ଦେଖ, ଭଲ୍ କରି ମିକ୍ସ ହେଇଗଲା। ଏବେ ପାନି ଦେମା। ଇଟାକେ ସେ ରୁଟି ବନାଲା ବେଲେ ଯେନ୍ତା ଚିଟକିସୁଁ, ହେନ୍ତା ନି ଚିଟକୁଁ। ବାସ୍ ଇଟା ଖାଲି ମିଲାବାର ଅଛେ। ଦେଖ, ଏଇଟା ମିଲେଇଛେ ଖାଲି ଯେ। ଇଟାକେ 15 ମିନିଟ୍ ଲାଗି ଛାଡ଼ିଦେମା ଏଖେନ୍। 15 ମିନିଟ୍ ହେବାର ତକ୍ ଚାଲ ଆମେ ଶିରା ପାନି ବନାମା। ଆମେ 150 ଗ୍ରାମ ଚିନି ନେଇଛୁଁ, 1 ଗିନା ପାନି ଦେଇଦେମା। ଏଖେନ୍ ଇଲାଇଚି ଦେଇଦେମା ଏଥି। ଇଲାଇଚି ଦିଆ ହେଇଛେ ବାସ୍ନା ଲାଗି, ଆର୍ ଟିକେ ଫୁଡ୍ କଲର୍, 1 ଚୁଟକି ବଗେର୍ ଫୁଡ୍ କଲର୍ ଦେଇଦେମା, କଲର୍ ଭଲ୍ ଆଏବା। ଭଲ୍ କରି ମିକ୍ସ କରିଦେମା ଚିନିକେ। ଶିରା ଦେଖ ହେଇଗଲାନ, ମାନେ ବେଶୀ ମୋଟା ନି କରୁ କି ବେଶୀ ପତଲା ନି କରୁ। ଦେଖ, ଟିକେ ଚିପଚିପିଆ ହେଲେ ତାକେ ଗ୍ୟାସ୍କେ ଅଫ୍ କରିଦେମା। ଦେଖ, ଇଟା ଯେନ୍ତା ଚିଟକା ହେଇଥିଲା, ହେନ୍ତା ହିଁ ଅଛେ। ଆଉ ଇଟାକେ ଆରାମସେ ଇଟା କରି ଏନ୍ତା ନେବ, ମାନେ ବେଶୀ ତାକେ ପ୍ରେସର ନି ଦବ। ଆଉ ଇଟାକେ ବି ଆରାମ ଆରାମସେ ଧୀରେ ଧୀରେ କରି ଉପରୁ ଉପରୁ ହିଁ ତାକେ ଗୋଲ କରବ। ଦେଖ, ଏନ୍ତା ଗୋଲ ହେଇଗଲା। ତାପରେ ଏନ୍ତା ଟିକେ ପ୍ରେସର ଦେବ, ଆଉ ଏଟା ଆଙ୍କିତି କରି ତାପରେ ଫୋଲ୍ଡ କରିଦେବ। ମାନେ ପୁରା ଏନ୍ତା ଫୋଲ୍ଡ ହେବାର କଥା, ଦୁଇ ସାଇଡ୍ ଦିଶୁଥିବାର କଥା। କାହିଁକି ଏନ୍ତା କରବ ବୋଲେ ଭିତରଟା ଭଲ୍ କରି ସିଝବା ଫେର୍, ଆଉ ଚାଷନୀ ପାଏନ୍ ବି ଭଲ୍ କରି ଯିବା, ସେଥିର୍ଲାଗି। ଏନ୍ତା କରି ସବୁକେ ବନେଇଦେବ। ଇଟା ସବୁ ଏଖେନ୍ ବନିଗଲା, ଏଖେନ୍ ଛାନମା। ଏଖେନ୍ ଛାନମା ଏଟାକେ ଧୀରେ ଧୀରେ କରି। ଦେଖ, ପୁରା ଧୀମା ଆଁଚ୍ ଅଛେ, ବେଶୀ ଗରମ ନ ତେଲ୍। ତ ଗୁଟେ ଗୁଟେ କରି ସବୁ ଦେଇଦେମା। ଏଟା ଧୀରେ ଧୀରେ କରି ଦେଖ କେନ୍ତା ଉପରକେ ଆସୁଛେ ଯେ। ଏଟା ଟିକେ ଏଖେନ୍ ପଲଟେଇ ଦେମା। ଏଟା ଦେଖ, ପୁରା ମସ୍ତ ଗୋଲ୍ଡେନ୍ ଗୋଲ୍ଡେନ୍ କଲର୍ ହେଇଗଲା। ଏଟା ସବୁ ବାହାର କରିଦେମା। ଏ ସବୁକେ ଏଖେନ୍ ଶିରା ପାନିରେ ଦେଇଦେମା। ଶିରା ପାନିକେ ସେ ପକଉ, ତାରପରେ ଫେର୍ ଆଉ ଗୁଟେ ସାଇଡ୍ ପଲଟେଇ ଦେମା ପଛେ। ଏଟାକେ ଏଖେନ୍ ଆଉ ଗୁଟେ ସାଇଡ୍ ପଲଟେଇ ଦେମା। ଏଖେନ୍ ଏଇଟା ସବୁ ଗୁଟେ ଗୁଟେ କରି ସବୁ ଶିରାନୁ ବାହାର କରିଦେମା। ଦେଖ କେତେ ସୁନ୍ଦର ହେଇଛେ ବାଲୁସାହି। ବାଲୁସାହି ମିଠାଇ ପୁରା ରେଡି ହେଇଗଲା। ଏଟା ପୁରା ହଲୱାଇ ମାନକର୍ ଲେଖେ ପୁରା ରେଡି ହେଇଯାଇଛେ। ଏଖେନ୍ ଦେଖମା ଭିତରୁ କେନ୍ତା ହେଇଛେ ଯେ। ଦେଖ, ଭିତରେ ବି କେତେ ସୁନ୍ଦର ପୁରା ଚାଷନୀ ପାନି ପୁରା ଭିତରକେ ଯାଇଛେ। ଏଟା ପୁରା ବଢ଼ିଆ ହେଇଛେ। ଏଟା ଟେଷ୍ଟ କରି କରି ଦେଖମା କେନ୍ତା ଲାଗ୍ବା ଯେ। ବହୁତ ଟେଷ୍ଟି ହେଇଛେ।